So hello guys, welcome to my mini vlog. ଜୁହାର, ଜୟ ମା ସମଲେଇ। ତ ଗାଇସ୍, ଦେଖି ପାରୁଥିବ ଆଜି କାଲି ନୂଆଖାଇ, ହେଥିର୍ ଲାଗି ସମସ୍ତେ ବାହାରି ଯିବାର୍ ଲାଗି ବସ୍ତି ପଡ଼ା କି। ତ ଆଗକେ ଯାଉଛନ୍, ଅଧା ଆମେ ପଛେ ପଛେ ଯାଉଛନ୍, ଦେଖି ପାରୁଥିବ। ଆମେ ସମସ୍ତେ ମିଳିମିଶି କରି ଯିମୁ ବୋଲି ଭାବିଥିନୁ, ତ ଅଧା ତିଆ ଗଲେନ ଆର୍ ଅଧା ଆମେ ଏଇଟା ଯାଉଛୁଁ ପଛେ ପଛେ, ଦେଖି ପାରୁଥିବ। ଫାଇନାଲି ଗାଇସ୍, ଆମେ ପହଞ୍ଚି ଆଇନୁ ନା ଟିକେ ଥିବ। ତ ଏଇନେ ଏଇଟା ଆମର୍ ଗାଁ ମୂଷାନେ କରିଥିନୁ ଏଇଟା ଗଣେଶ ପୂଜା, ହେଥିର୍ ଲାଗି ମଣ୍ଡପ। ତ ଆମେ ବସ୍ତି ପଡ଼ାକେ ଏଣ୍ଟ୍ରି ଫାଇନାଲି କରୁଛୁଁ। ତ ଦେଖ, ଦେଖାମି, ଏଇଟା ହଉଛେ ଆମର୍ ମାନେ ଗବଡ଼ା ବୁଡ଼ାକେ ଦିଆ ହେସି ଇଥି ଦେଖ। ତାପରେ ଏଇଟା ଆମେ ଏଣ୍ଟ୍ରି କରିଦେନୁ ଦେଖ ଭିତରକେ। ଇ ପାଖେ ଧନୀ ଖୁଟା ପାଖେ ସମସ୍ତେ ବସିକରି ନେ ଅଟକି ଟିକେ, ଅଧା ନେଇ ବସ୍ତେଇ ଖାଲି। ତ ଦେଖ, ତ ଗାଇସ୍, ଏବେ ସମସ୍ତେ ଏଇଠି ଛିଡ଼ା ହେଇଗଲେନ। ଆମେ କାଲି ବସ୍ମା ବସ୍ମା ବୋଲି କହୁଥିଲେ, ତ ଏବେ କାଲି ଦେଖ ବସା ବସି କରି ଦେଇ ସାରିଲେନ। ତ ତାପରେ ଏଠି ଚୁଡ଼ା ଘସା ବି ଦେବା ଆରମ୍ଭ କରିଦେଲେନ। ହଉଛନ୍ ଚୁଡ଼ା ଘସା, ଚୁଡ଼ା ଘସା ଏଇଟା ଦଉଛନ୍ ଗୁଟେ ଗୁଟେ କରି। ତ ଗାଇସ୍ ଦେଖ, ଇଆଡ଼େ ନଡ଼ିଆ ବି ଦେବା ଆରମ୍ଭ କରିଦେଲେନ, ଦେଖି ପାରୁଥିବ। ନଡ଼ିଆ ଦଉଛନ୍ ଏନ୍ତା ଗୁଟେ ଗୁଟେ, ଦୁଇ ଦୁଇଟା, ତିନି ତିନିଟା, ଯାହାକି ଯିଏ ଯେତେଟା ମାଗି ପାରିଲା ସେତେଟା ଦଉଛନ୍। ସବକେ ସମାନ ବି କରିଦଉଛନ୍ ହେମାନେ, ଦେଖି ପାରୁଥିବ। ତ ଏବେ ଦେଖ, ଇଆଡ଼େ ମା ମାନଙ୍କର ଆଡ଼େ ଏଖେନକା ଦଉଛନ୍, ଦେଖି ପାରୁଥିବ। ଏଇଟା ତ ବବା ମାନଙ୍କର ଆଡ଼େ ଦଉଥିଲେ, ବଡ଼ ମା, ନାନୀ ମାନଙ୍କର ଆଡ଼େ ମାନକେ ଦଉଛନ୍ ଏବେ, ଦେଖୁଥିବ ଏଇଟା। ସିଧା ଗୋଟେ ଧରିଥିଲେ, ପୁରୀ ପତର ଦଉଥିଲେ। ଇଆଡ଼େ ସମସ୍ତେ ବସିଛନ୍, ଗୁଟେ ପାଲ୍ ଦଉଛେ, ତାର ଗୁଟେ ପାଲ୍ ନାଇଁ ଦେଇ ସାରବା ଥାଲି। ତ ଗାଇସ୍ ଦେଖ, ଦେଖ କେତେ ଦୂର ଲାଇନ୍ ଲଗେଇ କରି ବସିଛନ୍, ଦେଖି ପାରୁଥିବ। ତ ଗାଇସ୍ ଦେଖ, ଇଆଡ଼େ ବି ଦେଇ ସାରି ଯାଉଛନ୍ ନା, ଜଷ୍ଟ ଟିକେ ପରା ଅଛି, କମ୍ ଅଛି ଆର୍ 20-25ଟା ପରା ଥିବେ ତଥାପି। ତ ଏବେ କାଲ୍ ଦେଖ ଗାଇସ୍, ଇଟା ଆରମ୍ଭ କର୍ମା ବୋଲି କହୁଥିଲେ। ତ ଦେଖ, ଏବେ ଚୁଡ଼ା ଖାଇବାର ଆରମ୍ଭ କରିଦେଲେ ନ। ପହେଲା କରି ବୋଇଲେ ଇଟା ପୂଜା ପାଠ ଟିକେ କରିଦେଲେ, ତାପରେ ଇଟା ଖାଇବାର ଷ୍ଟାର୍ଟ କରିଦେଲେ ନ, ଦେଖି ପାରୁଥିବ ଗାଇସ୍। ଦେଖ, ସମସ୍ତେ କେନ୍ତା ମିଳିମିଶି କରି ଖାଉଛନ୍ ଗୁଟେ ନ ବସିକରି। ତ ଦେଖ, ତ ଗାଇସ୍, ତାପରେ ଦେଖ, ଇଟା ଡବଲ ଆପରେ ଇଟା ବୁଲଉଛ ଦେଖ, ଅଗଲି ଥିଲାଟା ଚାଲ ଦେଇଦେମା ବୋଇଲା କି ଇଟା ଦେଇ ଦଉଛନ୍। ଦେଖ ଗାଇସ୍, ଦେଖ, ସମସ୍ତେ ମିଳିମିଶି କରି ଖାଉଛନ୍ ଗୁଟେ ନ ବସିକରି। ତ ଇଟା ମୁଇଁ ବୁଲି ବୁଲି ଭିଡ଼ିଓ ବୁଲୁଥିଲି, ଦେଖି ପାରୁଥିବ। ଦେଖ, ସମସ୍ତେ ଇଟା ବସିକରି ଖାଉଛନ୍ ଦେଖ। ତ ଇଟା ଫାଇନାଲି ଏବେ ଖେଇ ଖୁଆ ସାରିକରି ଇଟା ଉଠୁଛନ୍ ଇଟା ଏବେ। ତାପରେ ଏବେ ଜୁହାର ଭେଟ୍ ହେବାର୍ ଲାଗି ଇଟା ବାହାରି ପଡ଼ନୁ। ଦେଖ, ସମସ୍ତେ ଇଟା ମିଳିମିଶିକି ଜୁହାର ଭେଟ୍ ହଉଛୁଁ ଇଟା ନୂଆଖାଇ ଜୁହାର ବୋଲି। ତ ଗାଇସ୍ ଦେଖ, ତାପରେ ଇଟା ଜୁହାର ଭେଟ୍ ବି ଚାଲିଛେ, ଇଆଡ଼େ ମୁଇଁ ଭିଡ଼ିଓ ବି ବନଉଛେଁ, ଦେଖି ପାରୁଥିବ। ପୁରା ବୁଲି ବୁଲି ବହୁତ ମଜା ଲାଗୁଥିଲା। ଦେଖ, ଇଟା ମୋର ଦାସ ଦୁଇଟା ଆଗକେ ଥିଲେ, ଦେଖି ପାରୁଥିବ। ଦେଖି ପାରୁଥିବ, ଆମେ ସମସ୍ତେ ଇଟା ତଥାପି ଚାଲିଛେ ତାରି ବହୁତ ଲୋକ ହେଇଥିଲେ ଦେଖ। ତ ଏବେ କାଲି ଇଟା ଜୁହାର ଭେଟ୍ ହେଇ ସାରିଲା ପରେ ଦେଖ, ଏଇଟା ହଉଛି ସେ ଆମର ବସ୍ତି ପଡ଼ା, ବହୁତ ବଡ଼ ପଡ଼ାଟେ ଲେକିନ୍ ଦେଖ, ଆସିଛି ଦେଖ। ତ ଏବେ ସମସ୍ତେ ଏଇଟା ଫଟୋ ହେବାର୍ ଲାଗି ବସିଥିଲେ, ଅଧା ଅଧା ଠାଡ଼ ହେଇଥିଲେ, ଦେଖି ପାରୁଥିବ। ଫଟୋ ବି ହେବାର୍ ଲାଗି ସବ୍ ବାହାରି ପଡ଼ିଥିଲେ ନା, ତ ଗ୍ରୁପ୍ ଫଟୋ ବି କରିଦେଲେ। ତ ତାପରେ ଦେଖ, ଯେ ଯାହାର ଘର ସେ ସେ ଯାଉଛନ୍, ମାମୁଁ ଗୁଟେ ହାଇ କରିଦେଲେ। ତାପରେ ଦେଖ, ଭିଡ଼ିଓ ଏଣ୍ଡ କର୍ମା। ଜୁହାର, ଜୟ ମା ସମଲେଇ।